ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ମାର୍ଚ୍ଚ 5 ତାରିଖ, ଆଉ ଆଜି ହଉଛେ ମଙ୍ଗଳବାର। ଆଉ ଆଜି ନିକେ ଇଶାର ବାର୍ଥଡେ ଅଛେ। ଆଉ ଆପଣମାନେ ସମସ୍ତେ ବହୁତ ସାରା ତାହାକେ ଆଶୀର୍ବାଦ କରୁନ୍ କି ଏଇଟା ତାର 10th class ବି ହେଲା, ଏଇଟା ହେବା, ଏଇଟା ତାର ଏକ୍ଜାମ୍ ଚାଲୁଛେ। ଆଉ ଆଜି ଏକା ନିକେ ଯେନ୍ଟା କି ତାର ପୁରାପୁରି ସବୁଥିରେ, ବୋଇଲେ ସବୁଥିରୁ ପୁରା ଡିଫିକଲ୍ଟ ସବଜେକ୍ଟ ତାର ଲାଗି ମ୍ୟାଥ୍ ଅଛେ ଆଜି। ତ ତାର ସକାଲୁ ସକାଲୁ ଏଟା ଏକ୍ଜାମ୍ ଦେଇ ଗଲାନ, ବୋଇଲେ ମତେ ବି ଟେନସନ୍ ଲାଗୁଛେ କେନ୍ତା କଲା କାଣା ନି ବୋଲିକିରି। ଆଉ ଆପଣମାନେ ବହୁତ ସାରା ଆଶୀର୍ବାଦ କରୁନ୍, 10th class ଏଇଟା ହେବା ଆଉ ଭଲ୍ ଭଲସେ ଭଲ୍ ପୁରା ପରସେଣ୍ଟେଜରେ ଏଥର ତାର 10th pass କରିଯାଉ। ଆଉ ନିକେ ଏଟା ରିସା ଅଛେ ତାଲି ଭିତରେ, ତାହାକେ ଏଟା ନିକେ ମୋବାଇଲ ଲଗେଇ ଦେଇଛେ। ସକାଲୁ ଉଠଲା କେ ତାର ଖାଲି ଗୁଟେ ନ ଆପି ଆପି, ଆଉ ଦିନକ ଜରେ ଖାଲି ଆଇସ୍କ୍ରିମ୍ ଖାଉଛେ ନ ଖାଲି। ସକାଲୁ, ସକାଲୁ ନାଇଁ, ଦୁଇପହରେ ତାର ବାପା ଯେନ୍ ଆଏସନ୍ 2 ବଜେ, ସେତେବେଲେ ଗୁଟେ ଜରି ଆନବେ ବେଲେ ସେଟା ଦିନ ଭର ଆର ଦିନ ତକ୍ ଚଲବା। ବେଲେ ଇଟା ଆଜି ଇହାଦେ ସରଲା, ଆଜି ଦୁଇପହରେ ଫେର୍ ଜରି ଆନବେ ବେଲେ ଏନ୍ତା କରି ଆଇସ୍କ୍ରିମ୍ ଖାଉଛେ ସେ। ପୁରା ପାଗଲ ହେଇଯିବେ ଯେନ୍ ଆଇସ୍କ୍ରିମ୍ ଖାଉଛେ ଯେ। ବେଲେ ନିକେ ତ ଚାଲୁନ୍ ଭିଡ଼ିଓରେ ଷ୍ଟାର୍ଟ କର୍ମା। ଏଇଟା ତ ବିହା ବରପନ୍ ସରଲା ଆଉ ଏତ୍କି ବିଜି ଥିଲି ଯେ ନିକେ ପୁରା ଭଲ୍ ବି, ଦେହ ବି ଟିକେ ଖରାପ ହେଇଗଲା, ସେଥିର୍ଲାଗି ବି ଭିଡ଼ିଓ 2-4 ଦିନ ହେଟା ନାଇଁ ଛାଡ଼ଲି। ଆଉ ହେଟା ଦେଖୁନ୍, ମୋର୍ ପୁତୁରାର ଯେନ୍ ରିସେପସନ୍ର ଭିଡ଼ିଓ ଯେନ୍ ଥିଲା, ସେଟା ପୁରା ଏତ୍କି ଦିନଟା ଏଟା ଏତେ ଲେଟ୍ରେ ଛାଡ଼ଲି, କାଁ କରବେ। ବାକି ନିକେ କାଁ ବୋଲୁଥିଲି ଯେ ଟିକେ ଭଲ୍ ନାଇଁ ଲାଗୁଥାଏ, ଆଉ ଆପଣମାନେ ଟିକେ ମ୍ୟାନେଜ୍ କରିଦେବେ। ଆଉ ବହୁତ ମିସ୍ କରୁଥିଲେ, ମତେ ମେସେଜ୍ କରୁଥିଲେ, ବହୁତ ଖୁସ୍ ଲାଗ୍ସି। ବାକି କାଁ କରବେ, ନିଜର ବି କିଛି ପ୍ରୋବ୍ଲେମ୍ ଥିସି, ଯେନ୍ଟା କି ସେଥିର୍ ଚକ୍କରରେ କିଛି ଭିଡ଼ିଓ ଆଉ କରବାର୍ ଲାଗି, ଏଡ଼ିଟିଂ କରବାର୍ ଲାଗି ଟାଇମ୍ ବି ନି ମିଲେ। ଆଉ ନିକେ ଏଟା ତ ଗାଧା ପଧା ପୂଜା ପୂଜି ସବୁ ସାରିଲିନ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ଦିନ ଭର ଆମେ କାଣା କାଣା କରୁଛୁଁ, ବାର୍ଥଡେ କେନ୍ତା କରି ମନଉଛୁଁ। ବାର୍ଥଡେ ଆଉ କାଣା ମନାବେ, ଏକ୍ଜାମ୍ ଚାଲୁଛେ ତାଲି, ଆଉ ବାର୍ଥଡେ ଆଉ କାଣା, ତାର୍ ସାଙ୍ଗମାନଙ୍କୁ ଡାକଲେ ବି ନାଇଁ ଆସନ୍ କେହି ବି। ଆଉ ଏକ୍ଜାମ୍ ଛାଡ଼ିକରି କିଏ ବାର୍ଥଡେ ମନେଇ ଆସ୍ବା କେଁ ସବୁବେଲେ? ହେଥିର୍ ଲାଗି ଆମେ ନିକେ ଏକ୍ଜାମ୍ ସରଲା ପରେ ବାର୍ଥଡେ ମନାସୁଁ। ବାକି ଆଜି ଦେଖୁଁ କାଣା କରୁଛୁଁ ଯେ କିଛି ଡିସାଇଡ଼୍ ନାଇଁ କରବାର୍ ତାଲି। ତ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତାର୍ ବାପା ବାହାରୁଥିଲେ ଆଉ ଏଟା ଯାଇକରି ଆଇସ୍କ୍ରିମ୍ ଘିନ୍ମି ବଏଲା ଆର୍ ଗଲାନ ସାଙ୍ଗେ ହେଟା। କେନେ ଏକଲା କିଏ ତାହାକେ ଲୁକି କରି ବି ଯାଇ ନି ପାରନ୍। ଗେଟ୍ ଯଦି ଆବାଜ୍ ହେଲା ବେଲେ ପରେ ଦୌଡ଼ିବାନ ଗେଟ୍କେ ସିଧା। ଚଣ୍ଡୀ ଏତେ ଆଇସ୍କ୍ରିମ୍ ଖାଉଛେ। ଆଉ ରନ୍ଧା ବଢ଼ା ଆଜି ବାର୍ଥଡେ ଅଛେ, ତ ଆଜି ପଲଉ ବନେଇଦେମି। ମଙ୍ଗଳବାର ଅଛେ, ନନଭେଜ୍ ତ ନାଇଁ କରୁ। ଆଉ ମିକ୍ସ ଭେଜିଟେବୁଲ୍ ତରକାରୀ ଆଉ ଖଟା, ମେନ୍ କରି ପଲଉ ଆଉ ଖଟା ହେଲେ ଛୁଆମାନଙ୍କର ଫେଭରାଇଟ୍ ଏ। ତ ଏଇଟା ଏକା ବନା ହେବା। ବହଲ୍ କଢ଼ ଆନିଛନ୍, ମାନେ ଏଇଟା ବହଲ୍ କଢ଼ ରାନ୍ଧମୁ ଆଉ ଦାଏଲ୍ ଆଉ କାଁ କାଣା ରାନ୍ଧମୁ ଯେ କିଏ ଜାନେ, ଡିସାଇଡ଼୍ ନାଇଁ କରବାର୍ ତାଲି। ତ ଚାଲୁନ୍ ଫିର୍, ଇହାଦେ ଏଟା 10, 10:30 ବାଜଲାନ, ଗାଧି ଗୁଧା କରି ଇଏ ବି ଏଟା ଗଲେନ। ଆଉ ମୁଇଁ ଏଟା ଜୁଗିଛେଁ, ଇଆଡ଼ୁ ଆସ୍ଲେ ଫେର୍ ଦେଇ କରି ଯିମି। ବଲ୍ ଆପି ଇଟା କେନ୍ତା ଖୁଲବା? ଖୁଲଲା ଯେ ଚାମଚ। ଚାମଚ ଏଥି ଦେଇଛେ କେଁ? ଚାମଚ ତ ନି ଦେ ରେ ମାମା। ଚାଲ, ହେ ଭିତରୁ ଚାମଚ ଦେମି, ଚାଲ। କାଁ ହଉଛୁ ରେ? ଗଲା। ଖାଇଦେ। ନାଇଁ କର୍। ଯା ଉପରକେ ନେଇକି ଯା, ମୋବାଇଲ ଦେଖବା। ମୁଇଁ ପହଲା ଖାଏସି ପିଇସି ଆଉ ଆଏମି। ଆଇସ୍କ୍ରିମଟା ଖାଇଦେବୁ, ଆଇସ୍କ୍ରିମ୍ ଆନିଛନ୍। ମୋର୍ ବର୍ଥଡେ ଲାଗି। ଏଟାକେ ରଖିଛନ୍, ଖାଇକି ଆଉସି। ରନ୍ଧା ବଢ଼ାରେ ଦେଖୁନ୍, ଭାତ୍ ହେଇଗଲାନ। ଆଜି ତ ପଲଉ ବନାମି, ସେଥିର୍ ଲାଗି କମ୍ ଚାଉଲ୍ ଲଗେଇଛୁଁ। ଆଉ ଏଇଟା କାଲିର୍ ଶାଗ୍ ଥିଲା ବେଲେ ଭାଜି ଶାଗ୍ ଥିଲା, ଭାଜି ଶାଗ୍, ଏଇଟା ବହଲ୍ କଢ଼, ଦାଏଲ୍ ହେଲାନ। ଆଉ ସିଆଡ଼େ ନିକେ ଟମାଟୋ ଖଟା ବସେଇଛେଁ। ଆଉ ଏଇଟା ଦେଖୁନ୍, କୋବି ଚିପ୍ସ, କୋବି ଆଉ ଆଲୁର ଚିପ୍ସ ବନାମୁ, ସେଥିର୍ ଲାଗି ନାନୀ ସବୁ ଏଇଟା ମିଶେଇ ମୁଶାକି ରଖ୍ଲେନ। ଆଉ ଖାଲି ଛାନବାର୍ ବାକି ଅଛେ, କଢ଼େଇ ବି ବସାଲିନ ଇଆଡ଼େ। ଆଉ ଇଆଡ଼େ ଏଇଟା ଦେଖୁନ୍, ଖଟା ବି ହେଇସାରିଲାନ। ଆଉ ଏଇଟା ପୁରାପୁରି ଅଙ୍ଗୁର ଆଉ ଖଜୁର ଦେଇକରି ଖଟା, ପୁରାପୁରି ମସ୍ତ ବାସ୍ନା ଆସୁଛେ। ଆଉ ପଲଉ ସାଙ୍ଗେ ତ ଖଟା ହେଲେ ଭଲ୍ ଲାଗ୍ସି, ବେଲେ ସେ ଯେନ୍ ଚେରି ବାଲା ପଲଉ ସାଙ୍ଗେ ନିକେ ଏନ୍ତା ଖଟା ଭଲ୍ ଲାଗ୍ସି, ଆଉ ବିରିୟାନୀ ସାଙ୍ଗେ ସବୁବେଲେ ରାଇତା ଭଲ୍ ଲାଗ୍ସି। ତାପରେ ଏଇଟା ନିକେ ବାପା ଆସିଛନ୍, ବାପା ଘରେ ବି ନିକେ କାଲି ସକାଲେ ପଲେଇ ଯିବେ, ବେଲେ ଇଟା ସବୁ ଆସିଛନ୍। ଆଉ ତାହେଲେ ଖଜୁର ଗୁଟେ ଡବା ଆନିକରି ଆସିଛନ୍ ଇଶାର ଲାଗି, ଖଜୁର ଖା ବେଲେ ମା ଖାଏସି କେନି, ତାର୍ ହିମୋଗ୍ଲୋବିନ୍ କମ୍ ଅଛେ ବୋଲିକିରି। ବେଲେ ଇଟା ଇଶାର ଲାଗି ବି ଗୁଟେ ଆନି ଦେଇଛନ୍ ଏଟା। ଆରୁ ହେଟା ପଲାବେ ନ କାଲି ସମସ୍ତେ, ସୁଭି, ମା, ବାପା ସବୁ। ଅମିତ ତ ହେଦିନ ଏକା ପଲାଲା ପିନ୍ଧାନି ଆର ଦିନ ଏକା, ଆଉ 2 ଦିନର୍ ଛୁଟିରେ ଆସିଥିଲା, ବେଲେ ସେନେ ବି ସେ ଏକଲା ହେଇଯାଉଛେ। ସେଥିର୍ଲାଗି ନିକେ ମାନେ ବେଡ଼ା ସବୁ ତ କାମ୍ ଧାମ୍ ସରଲା ଇହାଦେ ବିହା ପରପନ୍, ତାପରେ ହେଟା ପଲାବେ ନ, ଫେର୍ କେଭେ ଆସବେ ଯେ କିଏ ଜାନେ। ତଲୁ ମୁଇଁ ସବୁ ଖାନା ପିନା ଆନଲିନ, ଇଶା ଗାଧୁଛେ, ରିଶାକେ ଖାଇବାକେ ଦେଲିନ। ଆଉ ଏଟା ଦେଖୁନ୍ ତ, ଏଟା ଦାଏଲ୍, ଖଟା ଆଉ ବହଲ୍ କଢ଼ୋ। ବହଲ୍ କଢ଼ୋରେ ଆଉ ଟିକେ ଆଜି ନିକେ ବେସାର୍ ଲାଗିଥିତା, ଟିକେ କମ୍ ହେଇଗଲା। ଆଉ ଏଟା ଚିପ୍ସ, ଏଟା ଆଲୁ, ଏଟା ରିଶାର ଲାଗି ନେଇଦେମି। ଆଉ ଇଆଡ଼େ ଫେର୍ ଏଟା ମୁଇଁ ପଲଉ ବନାଲି। ପଲଉ ବନାଲି, ତଲେ ନେଇକେ ଦେଇଦେଲିନ ହେଟା। ଆଉ ଏଟା ଇଶା ଆଉ ଇଶାର ବାପା ଲାଗି, ଦୁଇ ବାପ୍ ଝିର୍ ଲାଗି ଏଟା ଅଛେ। ଆଉ ନିକେ ଏଟା ସବୁ ପଲଉ କଲେ ଖଟା ଟିକେ ହେଲେ ହେଇଯାଏସି, ଆଉ କିଛି ଦରକାର ନି ଥାଏ। ତ ଏଟା ଇଶାକେ ଦେମା, ଇଶାକେ ନାଇଁ, ରିଶାକେ ଦେମା ଏଟା। ଡାଲି। ଆଉ ଇହାଦେ ନିକେ ଏଟା 4:30 ବାଜଲାନ, 4:30 ବାଜଲାନ ବେଲେ ଇହାଦେ ଭୋକ୍ କରୁଥିଲା ବେଲେ ମାୟା, ଡାଲିମ୍ ସବୁ କାଟି କୁଟା କରି ଏଟା ଆନିକରି ଏଟା ତିନ୍ହି ମାଇ ପିଲା ଖାଉଛୁଁ, ରିଶା, ଇଶା ଆଉ ମୁଇଁ କରି। ଆଉ ଇହାଦେ ନିକେ ଇଶାକେ ଗୁଟେ ସରପ୍ରାଇଜ୍ ଦିଆହେବା, ବେଲେ ନିକେ ତାର୍ ଲାଗି ବାର୍ଥଡେ ଗିଫ୍ଟ ଆମେ ଘିନି ଯିମୁ। ଆଉ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, କାଣା ଗିଫ୍ଟ ଦେମୁ ଯେ ଆପଣମାନେ ଆଗକେ ଜାନି ପାରବେ, ତାର୍ ଲାଗି ପୁରା ସରପ୍ରାଇଜ୍ ଅଛେ। ଆଉ ମନ୍ଦିର୍ ବି ଯିବାର ଅଛେ, ମନ୍ଦିର୍ ଟିକେ ଯିମୁ, ହେନ୍ତେ ହେନ୍ତେ ବାର୍ଥଡେ କିଛି ସେଲିବ୍ରେସନ୍ ନି କରାହେଇ। ଆଉ ତାର୍ ପସନ୍ଦର ଖାନା ଖାଲି ହେଟା ବନା ହେଇଥିଲା। ଆଉ ହାଡୁ ଯେ ଆସ୍ଲା ବେଲକେ ମୋମୋସ୍ ଆନିକରି ଆଏମା ବୋଲଛେ, ରାତିରେ ଯଦି କାଣା ଟିକେ ମଗାମଗି କର୍ମୁ ବେଲେ ଖାଇଦେମୁ। ଆଉ କେକ୍ ଗୁଟେ ହାଡୁ ଧରିକରି ଆସ୍ମୁ, କେକ୍ଟେ କାଟିଦେବାର୍ କଥା। ଆଉ ତାର୍ ଏକ୍ଜାମ୍ ଚାଲୁଛେ, ତାର୍ ସାଙ୍ଗମାନଙ୍କୁ ଡାକ୍ଲେ ବି କେହି ବି ନି ଆସନ୍, ସମସ୍ତେ ତ ପଢ଼ାପଢ଼ିରେ ଇହାଦେ ବିଜି। ସେଥିର୍ ଲାଗି ନିକେ ବାର୍ଥଡେ ନି କରିନ। ଦେଖମା, ଯଦି ତାର୍ ଏଟା ସବୁ ସରି ସାରିଲା ପରେ ଯଦି ଗୁଟେ ପାର୍ଟି ଗୁଟେ କର୍ମି ବୋଲଛେ ବେଲେ ସେତେବେଲକେ ଯଦି ତାର୍ ସାଙ୍ଗମାନେ ଆସ୍ବେ ବେଲେ ଆସ୍ବେ। ଆଉ ଏଟା ସବୁ ତିନି ମାଇ ପିଲା ଖାଉଛୁ। ଏହା 4:30 ବାଜିଛେ, ବେଲେ 5, 5:30 ବଜେ ଆଡ଼େ ଯିମୁ ବୋଲିକିରି ଏଟା ଭାବିଛୁ। ଏଇନେ ତାପରେ ଇହାଦେ ବାହାରି ବୁହୁରା କରି ସମସ୍ତେ ଯିମୁ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ 5:30, 5:30 ନି ହେବା, 5:20 କି 5:15 ହେଇଛେ। ଆଉ ଆମେ ରେଡ଼ି ହେଲୁନ ଗୁଟେ ଜାଗାକେ ଯିବାର୍ ଲାଗି। କେନ୍କେ ଯିମୁ ଜାନିଛନ୍? ଆଜି ଇଶାର ବାର୍ଥଡେ ଅଛେ, ତ ଇଶାକେ ଆଜି ଗୁଟେ ବହୁତ ବଢ଼ିଆ ସରପ୍ରାଇଜଟେ ମିଲବା। ତାହାକେ ଆମେ ନି କହେବାର୍ ତାଲି। ବହୁତ ଦିନୁ ଲାଗିଥିଲା ଘିନି ଦିଅ, ଘିନି ଦିଅ, ଘିନି ଦିଅ ବୋଲିକିରି। ବାକି କାଣା ଘିନି ଦଉଛୁ ଯେ ନିକେ ମୁଇଁ ଆପଣମାନଙ୍କୁ ଦୁକାନକେ ଗଲେ ବତାମି। ଆଉ କେଡ଼େ ବଡ଼ ସରପ୍ରାଇଜ୍ ଏ। ସରପ୍ରାଇଜ୍? ଚାଲ୍, ସରପ୍ରାଇଜ୍ ତତେ ମିଲବା, ଚାଲ୍। ବେଲେ ଚାଲୁନ୍ ଫିର୍ ଯିମା। ଆଉ ରିଶା ବି ରେଡ଼ି ହେଲାନ, ମନ୍ଦିର୍ ବି ଯିମା ବୋଲୁଥିଲା। ସକାଲେ ମନ୍ଦିର୍ ଯାଇ ନି ପାରି, ତ ହେତେ ହାଡୁ ହାଡୁ ଘିନି କରି ମନ୍ଦିର୍ ଯିମୁ, ମନ୍ଦିର୍ ଦର୍ଶନ କରମୁ, ସମଲେଇ ମନ୍ଦିର୍। ତାପରେ ଫେର୍ ଘେ ଆସ୍ମୁ। ଆଉ ଏଇଟା ଆମର୍ ବାର୍ଥଡେ ଗର୍ଲ, ଆଉ ନୂଆ ଡ୍ରେସ୍ ବି ନି ଘିନି, ନୂଆ ଡ୍ରେସ୍ଟେ ଅଛେ, ବେଲେ ନିକେ ରାନୀ ଘର ଦେଲାଟା ଅଛେ, ନାଇଁ ପିନ୍ଧି, ଆଉ ଏଇଟା ଏକା ପିନ୍ଧଲା, ଢିଲା ହଉଛେ ସେଟା ବୋଲିକିରି। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଆଉ କାଣା ଆନୁଛୁ, କେନ୍ତା କରୁଛୁ, କାଣା ଯେ ନିକେ ଆପଣମାନେ ଭିଡିଓରେ ଜାନିପାରବେ। ତ ଚାଲୁନ୍ ଫିର୍ ଯିମା। ଆମର୍ ଗାଡ଼ି। ସରପ୍ରାଇଜ୍ ଦିଆହେବା ତତେ ଆଜି। ରଡ୍ ନି, ଚଲ୍, ହାତ ଧରିକି ନେ। ଏଇଟା ପସନ୍ଦ କରୁଛି। ଭଲ୍ ହେବା ତ? ହଁ। ଆର୍ ଏଇଟା ମାନେ ସବୁ ଗେମିଂ ବାଲା। ଏଇଟା OLED display, ଦେଖ କେନ୍ତା ଦିଶୁଛି, ଦେଖ। କେନ୍କେ ଉତରିକି ଯିବୁ? ତା ଗୋଟେ ନାଟ କରିଦଉଛି ଚଣ୍ଡୀ। ହେଟା ନାଇଁ, ହେଟା ନାଇଁ। ଆମର ଏଇ ଗଣେଶ ପୂଜା କରୁଛନ୍ତି କି? ପ୍ରତିମା ଯେନ୍ ଓ, ବାପା ହେ କଥା ହଉଛନ୍ ହାଡ଼େ। ଆମର ପାଇଲୁନ ଏନ୍ତାରେ। ଗୋଟେ ବେଲେ ଆରାମସେ ପାଇଲୁନ। ନାଇଁ, ନାଇଁ, ନାଇଁ। Happy? You are happy? ରହେବା ଯେ, ଆମେ ଟ୍ରାଭେଲିଂ ଇଟା କଲେ, ପଢ଼ା ଆଉ ୟୁଟ୍ୟୁବ୍ ଷ୍ଟୁଡିଓ ଦୁଇଟା ଅପରେଟ୍ କରବା ଲାଗି ନିଆ ହଉଛେ। ଯେ ଟ୍ରାଭେଲରେ ବି ରହେସନ୍ ଆଜ୍ଞା? ହଁ, ହଁ, ଟ୍ରାଭେଲରେ ବି ରହେସନ୍। ହେତ୍କି ଆପଣ ହେତ୍କି ୱବଲ୍ ବି ନାଇଁ ନ, ଦେଖିଲେ ବି। ଇଟା ଦେଖ, ଇ ଦୁଇଟା ଦେଖ, ମଡେଲ ଦେଖ। ଏଜ୍ ପ୍ରୋସେସର ଦେଖିଦଉ, ବେଶୀ ବେଟର ହବ। ମ୍ୟାକବୁକ୍ ନିଅ ତାନୁ ବଲ୍। ତାର କଲର ଭେରିଏବଲ୍ ବାହାରୁଛି। ଡିସପ୍ଲେ ଟିକେ ଛୋଟ ନେମା କି ବଡ଼ ନେମା? ଏଇଟା 11, ଏଇଟା 13। କାଁ ବୋଇଲ? କମ୍ ଦାମର ବେଶୀ ବଡ଼ ଆସୁଛେ, ବେଶୀ ରେଟ୍ରେ। ଏଇ ଚଣ୍ଡୀ। ଆଉ ଇଟା ଆମେ ଦେଖୁନ୍ ଫାଇନାଲ୍ କରିଦେଲୁ। ଆଉ ବହୁତ ଦିନ ଲାଗିଥିଲା ଲ୍ୟାପଟପ୍, ଲ୍ୟାପଟପ୍ ବୋଲିକିରି। ଆଉ ଇଟା ତ 10th class ହେଲା ବେଲେ ପଢ଼ାପୁଢ଼ି କରବାର୍ ଲାଗି, ଆଉ ସେ ଯେନ୍ ଅନଲାଇନ୍ କୋର୍ସ ମାନେ ନି କରସନ୍ କେଁ, ବେଲେ ସେଥିର୍ ଲାଗି। ତାପରେ ଆମକୁ ତ କିଛି ଲ୍ୟାପଟପ୍ ବାବଦରେ ଆଇଡ଼ିଆ ନି ଥାଇ, ବାକି ଆମର ଆୟୁଷ ବହୁତ ଇଣ୍ଟେଲିଜେଣ୍ଟ, ବେଲେ ସେ ନିକେ ହେଟା ବାଛିଲେ ସବୁ କେନ୍ଟା ଭଲ୍ ପଡ଼ବା ବୋଲିକିରି। ଆଉ ଇଟା ଇ ଲ୍ୟାପଟପ୍ ଆମେ ଇଟା ବାହାର କଲୁ, ବାହାର କଲୁ ବୋଲଛେ, ଇଟା ସିଲେକ୍ଟ କଲୁ ଇଟା। ଆଉ ଇତାର ପ୍ରାଇସ୍ ନିକେ 76.9, ବେଲେ 77, 77,000 ପଡ଼ଲା ଇଟା। ତାର ଫେର୍ ଘେ ସେ 4-5 ହଜାର ଟଙ୍କା ପଡୁଛେ ଇନ୍ସୁରାନ୍ସ, 5 ବରଷର ଇନ୍ସୁରାନ୍ସ ବି କରବାକେ ପଡୁଛେ, ସେଟା ଫେର୍ ପଇସା ଲାଗଲା। ତାପରେ ମାଉସ୍ ଆଉ ବେଗ୍ ଖାଲି ଫ୍ରି ଥିଲା, ବେଲେ ଇଟା ଅନବକ୍ସିଂ କରୁଛେ, ମୁଇଁ କରମି ବୋଲିକିରି ହେଟା ବଏଲା। ବେଲେ ଇଟା ତାପରେ ଇଟା ସବୁ ଇନଷ୍ଟଲ୍ କରି କରି ନିକେ ତାପରେ ଫେର୍ ଘେ ଯିବାକେ ପଡ଼ବା। ଆଉ ନିକେ ଇହାଦେ ଇଟା ନିକେ 7:30 ବାଜିଗଲାନ, ବେଲେ ଇଟା ଇନଷ୍ଟଲ୍ କରବାର୍ ଲାଗି ଏକା ଆମକୁ 1 ଘଣ୍ଟା ଲାଗ୍ବା ବୋଲୁଥିଲେ। ତାର୍ ଭିତରେ ହେଟା ସବୁ ଲ୍ୟାପଟପ୍ ରେଡ଼ି କଲା ଭିତରେ ଇଟା ଦୁଇ ମା ଝି ପଲେଇ ଆସ୍ଲୁ ଇଟା ସମଲେଇ ମନ୍ଦିର୍। ଆଉ ଦେଖୁନ୍, ଲାଇନ୍ ନି ଥାଇ ସମଲେଇ ମନ୍ଦିର୍ରେ କାମ୍ ଚାଲିଛେ, ବେଲେ ଭିତର ହେଥିଲେ ଅନ୍ଧାର ଦିଶୁଛେ। ଆଉ ଆୟୁଷ ସେନେ ଅଛନ୍, ଦୁକାନରେ ଅଛନ୍। ଆଉ ରିଶାକେ ତାର୍ ବାପା ନେଇକରି ପଲାଲେ ଘରକେ, ବେଲେ ସେନେ ବହୁତ ଉତ୍ପାତ ହଉଥିଲା, ପୁରାପୁରି ସାମାନ ପତର ଫିକା ଫୁକି, ବେଲେ କାଣା ଯଦି କରିଦେବା ବାଇ ଚାନ୍ସ, ବେଲେ କେନ୍ ଘିଚି ଫିକି ଦେଲା ବେଲେ ନିକେ ମରିଗଲୁନ, ହେଟା ଭରି ନି ପାରୁନ। ବେଲେ ଇଟା ମନ୍ଦିର୍ ପଲେଇ ଆସ୍ଲୁ ଦର୍ଶନ କରବାର୍ ଲାଗି। ଆଉ ତାପରେ ଇନକେ ପଲେଇ ଆସ୍ଲୁ ବେକେରୀ ଜୋନ୍କେ କେକ୍ ନେବାର୍ ଲାଗି, ତ କେକ୍ ଗୁଟେ ନେଇକରି ଯିମା ବୋଲୁଥିଲା, ଘରେ କେକ୍ କାଟ୍ବା। ଆଉ ଇନୁ ଘରକେ ଗଲେ କାଣା ଟିକେ ମଗେଇ ମୁଗା ଦେଇକରି ବାର୍ଥଡେ ସେଲିବ୍ରେଟ୍ କରିଦେବାର୍ କଥା ଆଉ କାଣା। ଆଉ ଏନ୍ତା ଏକା ସବୁ ବାର୍ଥଡେର କେକ୍ ମାନେ ସବୁ ଦେଖୁଥିଲା କେନ୍ଟା ନେମି ବୋଲିକରି। ବ୍ରାଉନ୍ ବ୍ରେଡ୍ କେତେ ଅଛି? ଇଶାର ଲାଗି ଏତ୍କି ବଡ଼୍ ଜିନିଷ୍ଟେ ନିଆ ହେଲା, ତ ମୋର୍ ଛୁଆର୍ ଲାଗି ମୁଇଁ କେନ୍ତା କରି ନେତି। ବେଲେ ରିଲାଏନ୍ସ ପାଖେ ଏକା ନିକେ କିଡ଼ିଲ୍ୟାଣ୍ଡ ଥିଲା, ତ ଇନକେ ଆସିକରି ଇଟା ତାର୍ ବଡ଼୍ ଚୌକି ଗୁଟେ ନିଆ ହେଲା, ଯେନ୍ ସେ ଯେନ୍ ଗଦି ବାଲା, ଆଉ ନିକେ ହେଟା ଯେନ୍ ବେଲୁନ୍ ବାଲା, ଯେନ୍ ପବନ୍ ନି ଭରସନ୍, ତାପରେ ସିଲେଟ୍, ତାପରେ ଚକ୍, ତାପରେ କଲର୍ ବକ୍ସ, କଲର୍ କରବାର୍ ଖାତା ସବୁ ନେଲି। ଯେହେତୁ ଇଟା ପଢ଼ା ଷ୍ଟାର୍ଟ ବେଲେ, ପଢ଼ା ବେଲେ କାଣା ଏଟା କଲର୍ ଫଲର୍ କରାକୁରି କରବା, ଯେନ୍ ଯାହା ମୋବାଇଲ୍ ଦେଖୁଛେ ତାହା, ତାର୍ ବଦଲା ଟିକେ ପଢ଼ାପୁଢ଼ି ଷ୍ଟାର୍ଟ କଲେ ହେଇକିରି, ନିହେଲେ ପୁରା ମୋବାଇଲ୍ ଆଡିକ୍ଟେଡ୍ ହେଇଗଲାନ ପୁରା। ବେଲେ ଇଟା ଆମେ ସବୁ ସାରଲୁନ, ଆୟୁଷ ବି ହେଟା ଦେଖୁନ୍ ଲ୍ୟାପଟପ୍ ଧରିକିରି ଆସ୍ଲେନ। ତାପରେ ଇହାଦେ ଇଟା ଯିବାର୍ ଲାଗି ବାହାରଲୁ। ସାଇଡ୍ରେ ଗୁଟେ ମୋମୋଜ ଠେଲାଟେ ଥିଲା, ମୋମୋଜ ଠେଲା ଥିଲା ଯେ ନିକେ ସେଟା ମୋମୋଜ ଦୁଇ ତିନି ପ୍ଲେଟ୍ ନେଇକରି ବି ଯାଉଛନ୍ ଘରକେ ହେଟା। ଆଉ ସେଟା ମୋମୋଜ ଭୋକ୍ କଲାନ ବୋଲିକିରି ଇଶା କହୁଥିଲା। ତ ରାତିର ଖାନା ଦେଖୁନ୍, ଆଉ ମୁଇଁ ନିକେ ଘରକେ ଯେନ୍ତା ଆସ୍ଲି ନିକେ, ଆଉ ପୁରା ବହୁତ୍ ଗାଲି ଖାଇଲି। ବେଲେ ମୋର୍ ବାପା ନୁ ପୁରା ଯେନ୍ତା ଗେଟ୍କେ ପଶି ଯାକେ ନି ପଶି ନିକେ ପୁରାପୁରି ବଲାଙ୍ଗୀର ଯାକର ଜିନିଷ୍ ପତର୍ ଘେନି ଆନୁଛୁ, ଏନ୍ତା ସେନ୍ତା ବୋଇଲେ। ଆରୁ ବେଲେ କାଁ ହେଲେ କି ରିଶାକେ ଆନିକରି ଇନେ ରଖିଥିଲେ କିନି, ବେଲେ ନାନୀ ଫେର୍ ରଖିଥିଲେ, ବେଲେ ସେ ଟିକେ ବେଶୀ ଉତ୍ପାତ ହଉଛେ, ବେଲେ ତାହାକେ କିଏ ହେତେ ରଖବାର୍ ଲାଗି ପସନ୍ଦ ନି କରବାର୍। ତାପରେ ରନ୍ଧା ବଢ଼ା ସରଲା, ଆଉ ବେଲକେ ତାପରେ ଲାଷ୍ଟକେ ଇଟା ରାତି 10 ବାଜିଲା, କେକ୍ କଟିଂ ଚାଲିଛେ ଇଟା। ଆଉ ଇଟା ରିଶାର ଖୁସି ଦେଖୁନ୍, ପୁରା ହେପି ଟୁ କରମି ବୋଲିକିରି ପୁରା ସେ ଗୁଟେ ଲଗା, ବନ୍ଦ ହେଇଯିବ, ବେଶୀ ବି ଯାତ୍ରା ହେଇଯିବ। ଥାଉ, ଥାଉ, ନି ଲଗାବା। କାଟୁବୁତି। ସେ ତ ଫୁକବା ଏକା। Happy birthday. Happy birthday to you. Happy birthday to you. Happy birthday to you, Isha. Happy birthday to you. ହେଇଗଲା, ତୋର କାମ ସରିଗଲା। ମାମାମ। ତମେ ଡାଏଟ୍‌ରେ ଅଛ, ଖାଇବ। କାଢି ଦେ, କାଢି ଦେ, କ୍ୟାଣ୍ଡେଲ କାଢି ଦେ, ତାର ମୋମ ପଡବା ନହେଲେ। ଏଠି ଦିଦିକେ ଖୁଆଇ ଦେ, ଟିକେ ଦିଦିକେ ଖୁଆଇ ଦେ। ଖୁଆଇଦେଲୁ ଟିକେ, ଦିଦିକେ ତୁ ଟିକେ ଖୁଆଇ ଦେ। ତୁ ଚକୋଲେଟ୍ ବାଟି ବାଟି ଖା, ଭାରି। ମୁଇଁ ଏମନି ଖାଏ। ଖା ଯେ। ଟିକେ ବାକି ତ। ବାର୍ଥଡେ ସରଲା। ଏଇ ଦେଖ ଆମର ଏଇଟା। ଏଇଟା ଦେଖ, ଅବସ୍ଥାରେ ଅଛନ୍ ଏଇଟା। ଖାଇ ଦିଅ। ଆମ ଘରେ ପେଣ୍ଟ ସାର୍ଟ ନାଇଁ ନା, ଜଣେ ଦିନ ପେଣ୍ଟ ସାର୍ଟ। ସରଲା। ପଢ଼ିବ। କାଣା ଖାଇବୁ? ଦେଖୁଛ ଏଇଟା? ମୋମବତୀ ଖାଉଥିଲା, ଦେଖୁଛ? ନିହିଲା ଜିନିଷ ଖାଲି। ଚକୋଲେଟ୍ ହେଲା। ସେ କେନ୍ତା କଲା କି ସେ ମୂଷାକୁ ଦେଇ ଦେଇଥିଲା। ସେଟା ବି ଖାଇବୁ କେ? ସେଟା ଖାଇବୁ, ଚାଟି ଦବ। ଦେଖିଲୁ, ମୁଁ କହୁଛି କି? ଖାଇବାଟା କେନ୍ତା? ଛି, ଛି, ଛି। ଛି ରେ, କେକ୍ ଭୁଲ୍ ହେଲା ବେଟା। ଚକୋଲେଟ୍ ବାଲା କେନ୍ତା ଲାଗବା? ଭଲ ଲାଗୁଛି। ଭଲ ଲାଗୁଛି? ହରେ, ଖା ହେଟା। ମା, ଦାଦା କହୁଛେ କି ଘିନି ପକ ବେଚ୍। ହଁ, ବେଚ୍। ହେଟା ପଇସା ବଢ଼ିଯିବା। ବେଚ୍ ଘିନି ପକ, 2500। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ 10:30 ବାଜିଲାନ, ଖାନା ପିନା ସବୁ ସରଲାନ। ଆଉ ପନିର ଆଉ ରୁଟି ବନେଇଥିଲୁ, ଅମୃତଭଣ୍ଡା ସନ୍ତୁଲା ବନେଇଥିଲୁ, ସକାଲେ ତରକାରୀ ବି ଥିଲା। ଆଉ ଆଜି କିଛି ବି ଆଉ ସ୍ପେଶାଲ କିଛି ନି ବନେଇନ। ଯେନ୍ତା ଆମେ ଲ୍ୟାପଟପ୍ ଧରିକିରି ଆସ୍ଲୁ, ଯେନ୍ ଗାଲି ଖାଇଛେଁ, 8:30 ବାଜିଯାଇଥିଲାନ। ବେଲେ ନିକେ ନି କହୁନ ପୁରା ଯେନ୍ ଗାଲି ଦେଲେ ଯେ ନିକେ ଆଉ କିଛି ବି ମନ୍ ନି ଲାଗ୍ଲା। ମୁଇଁ ହେଟା ବାହାରୁ ହେଟା ଖାନା ପିନା ଅର୍ଡ଼ର କରିଦେମି ବୋଲି ଭାବିଥିଲି, ତରକାରୀ ପତର ସବୁ, ଯେ ନିକେ ଆଉ କିଛି ବି ଇଣ୍ଟରେଷ୍ଟ ନି ଲାଗ୍ଲାନ, ଯେନ୍ତା ଗାଲି ଖାଇଛେଁ ଯେ ଆଜି ମୁଇଁ। ବେଲେ ଦେଖୁନ୍, ଫାର୍ଷ୍ଟ ନିକେ ଇତାଙ୍କର ଥିରେ କରବାର୍ ଥିଲା, ଯେହେତୁ ଆମେ EMI ରେ କରମୁ, ହେତ୍କି ପଇସା କେନୁ ପାଏମୁ ଯେ ଥରେକେ ପଇସା ଦେଇକରି ଆନି ପାରମୁ। ବେଲେ ଡାଉନ୍ ପେମେଣ୍ଟ ଅଧା ଦିଆ ହେଇଛେ, ଆଉ ବାକିଟା 8 ମାସ୍‌ର EMI କରାହେଇଛେ, ହେଲା। ବେଲେ EMI କରାହେଇଛେ ବେଲେ ଇତାଙ୍କର ଥିରେ ନି ହେଲା, କାଁ ହେଲା କି କେଜାନେ, ବାକି ମୋର୍ ଥିରେ ହେଲା। ବେଲେ ମୁଇଁ ମୋର୍ କିଛି କାଗଜ ପତର ନି ନେଇଥେଇ, ବେଲେ ଫେର୍ ଘାଏ ଆସ୍ଲି, ଫେର୍ ଆସ୍ଲା କେ ବୋଲସନ୍, ଫେର୍ ସବୁ କାଗଜ ପତର ଧରିକରି ଗଲି, ବେଲେ ରିଶାକେ ନାନୀର୍ ପାଖେ ଛାଡ଼ି ଦେଇଥିଲି। ବେଲେ ଇଏ ତ ଟିକେ ଉତ୍ପାତ ହଉଛେ, ବେଲେ ଇତାକେ ରଖବାର୍ ଲାଗି କେହି ବି ସମସ୍ତେ ନାରାଜ। ଆର୍ ନାନୀର୍ ପାଖେ ଏକା ଥିଲା, ବାକି ନିକେ, ଯେନ୍ତା, ଦେଖୁନ୍, ଲ୍ୟାପଟପ୍ ଘିନବେ, ତାପରେ ସେ ଲ୍ୟାପଟପ୍‌ରେ ସବୁ ରେଡ଼ି କରିକି ଦେସନ୍, ସେଟା ଅଧା ଘଣ୍ଟା କାଣା ଘଣ୍ଟେ ଲାଗିଯାଏସି, ସବୁ ଇନଷ୍ଟଲ୍ କରିକି ଦେଲା ବେଲକେ, ବେଲେ ନିକେ ସେଥିର୍ଲାଗି ଟିକେ ଆମକୁ ଟାଇମ୍ ଲାଗିଗଲା, 8:30 ବାଜିଗଲା। ବେଲେ ନିକେ ଘରକେ ଆସ୍ଲା କେ ଯେନ୍ ଗାଲି ଖାଇଛେ ନି କହୁନ, ସେଥିର୍ଲାଗି ଆର୍ ମନ୍ ଫାଟିଗଲା, ଆର୍ କାହିଁ ବାର୍ଥଡେ ଫାର୍ଥଡେ କିଛି ବି ଆର୍ ଇଚ୍ଛା ନି ଲାଗଲାନ। ଆଉ ପଛେ ହେଟା ନିକେ 10 ବଜେ ଆଡ଼େ ହେଟା କେକ୍ ଟିକେ ଖାଲି କାଟିଦେଲୁ ଇହାଦେ ହେଟା ଇଶା କେକ୍ ଖାଲି କାଟିଦେଲା, ଆଉ କିଛି ଆର୍ ବାହାରୁ ହେଟା ହୋଟେଲରୁ ଘିନା ବିକା କରିକି ଖାଇମୁ ବୋଲିକି ଭାବୁଥିଲୁ। ହେଟା ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଉ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ।